ଆଉ ଗୁନିଆ, କେନ୍ତା ଅଛୁ ବୋ? କାଣା କହମି ରେ ଭାଇ। କାଁ ହେଲୁ ବୋ? ହଉଛେ, ସକାଲୁ ଝାଡ଼ା ନାଇଁ ଯିବାର୍ ତାଲ୍ ପୁରି ବୋ। ଝାଡ଼ା ନାଇଁ, କେନ୍ତା? କାଲି ରାତି ଖାଇ ଦେଇଥିନି, ଆଜିର୍ କେନ୍ତା ଯେ ଝାଡ଼ା ନାଇଁ ଯିବାର୍ ପୁରା। ବେଲେ ଆଜି ହୁଲି ପୋଡ଼ାବାର ଅଛେ, କେନ୍ତା କରବୁ ସବୁ ତୁଇ? ହୁଲି ଆମର୍ ପରମ୍ପରା ହେ। ହଁ। ହୁଡ଼ବାରଟା ଆମର୍ ପରମ୍ପରା ହେ। ଆଇ ବାଜ୍ୟତ ହୁଡ଼ମି ହୁଲି ତୁ। କାନ୍ ଆଡୁ ରକତ ବାହାର କରବୁ କାରେ ଜିନିଷ? ଆର୍ କାଣା ବାହାରିବା ଦେଖ, ରକତ କାଣା ବାହାରିବା। ମୁଇଁ ନୂଆ ନୂଆଟା ପୁରା ଲେଖିକି ରଖିଛେ। ଲେଖିକି ରଖିଛୁ ବଲ୍। ଆଉ? ବୋଲେ ଆଜି ଗରଜାବୁ ବଲ୍ ପୁରା ଏଇଟା। ଆଜି କଥା କହୁଛୁ। ଠିକ୍, ଠିକ୍। ତୁରକୁଦି ଜାଲ ଛାଟି ଯିବା ପୁରା। ବେଲେ ଏକ ନମ୍ବର ପୁରା ମଜା ଲାଗ୍ବା। ବେଲେ ଶୁନ୍ ତ ପାର୍ଟନର, ମୁଇଁ ଆସିଛେ, ହେ, କଲ୍ କରବୁ ରାତି, ଭେଟ୍ ପଡ଼ମା, ହେଲା? ନାଇଁ ତ ଶୁନ୍। ବିନ୍ଦାସ ରହ, ମୁଇଁ ଯାଉଛେ ଯେ। ହେନ ଭେଟ୍ ପଡ଼ମା ସେ ପାର୍ଟନର, ଠିକ୍ ଅଛେ। ଠିକ୍ ଅଛେ। ତୋର ପେଟ୍ କେ ଦେଖି କରି। ହଁ। କଲ୍ କରବୁ, ହଁ, ପାର୍ଟନର? ହଁ, ହଁ, ପାର୍ଟନର, ଠିକ୍ ଅଛେ। ଠିକ୍ ଅଛେ। ଏ, ହଗି ହୁଗା ଦେଖି କରି। କାଠ ଗଡ଼େ ଦିଅ ଅନିଲ ବାବୁ। ଆମ୍ ଗଛର ଆବୁ ଡାବୁ। କାଠ ଗଡ଼େ ଦିଅ ଅନିଲ ବାବୁ। ଆମ୍ ଗଛର ଆବୁ ଡାବୁ। କାଠ ଗଡ଼େ ଦିଅ ଅନିଲ ବାବୁ। ଆମ୍ ଗଛର ଆବୁ ଡାବୁ। କାଠ ଗଡ଼େ ଦିଅ ଅନିଲ ବାବୁ। ଆମ୍ ଗଛର ଆବୁ ଡାବୁ। କାଠ ଗଡ଼େ ଦିଅ ଅନିଲ ବାବୁ। ଅନିଲ ବାବୁ, କାଠ ଗଡ଼େ ଦିଅ। ଚାଲ, ଚାଲ, ମୁଇଁ ବି ଦେବି। ଆମ୍ ଗଛର ଆବୁ ଡାବୁ। କାଁ ବେ ପାର୍ଟନର, ଫୋନ କରବାର୍ ଲାଗି ତତେ କହିଥିଲି, ତୁଇ ମତେ ଫୋନ ନାଇଁ କଲୁ? ଆ, ଜଲଦି କର, ଆ, ହୁଲି ପୁଡ଼ା ହେଲାନ ପରେ ହୁଡ଼ା କୁଦା କର୍ମା, ଆ, ଜଲଦି କର, ଆ। ହଁ, ହଁ, ଜଲଦି କର, ଆ। ହୁଲେ ରେ। ଏ ପିଲେ ହୁଲେ ରେ। କେନ୍ତା ଗା? କିଏ ନାଇଁ ହୁଡ଼ବାର୍? ହୁଲେ ରେ ବଲବ। ସମାରୁ ହୁଡ଼ବାର୍ ଲାଗି ମନା କରିଛେ ବୋ। ସମାରୁ କିଏ ବେ? ହୁଡ଼ା କୁଦା ହୋଲିରେ ଆମର ପରମ୍ପରା ଅଛେ। ହୁଡ଼ବାଟା ଆମର ପରମ୍ପରା ହେ। ସମାରୁ କିଏ ଯେ ମନା କରବା ଇନେ? ଫିର୍ ବି ତ ସମାରୁ ହୁଡ଼ବା ଲାଗି ମନା କଲା ବୋ ଆମକୁ। ଏ, ଇନ ହୁଡ଼ା କୁଦା କିଏ କରୁଛ ରେ? ମୁଇଁ କରୁଥିନି ହୁଡ଼ା କୁଦା। ହୁଲି କୁଦା ଆମର ପରମ୍ପରା ହେ। ଛୁଆ ଦିନୁ ଆମେ ହୁଡ଼ତେ ଲାଗୁଛୁ। ଆର୍ ହୁଡ଼ମୁ ବି ଆମେ। ଶୁନ୍ ତ ରେ ବାବୁ, ଛୋଟ ବେଲେ ଯେନ୍ ପେଣ୍ଟ ସାର୍ଟ ପିନ୍ଧୁଲୁ, ଇହାଦେ ପିନ୍ଧୁଛୁ କାଁ? ସମିଆର ସାଙ୍ଗେ ନିଜକୁ ବି ଚେଞ୍ଜ କରବାର ପଡ଼ସି। ମୋର୍ ଗେହ୍ନା ମୁଇଁ ନାଇଁ ଚେଞ୍ଜ ହୁଏ। ମୁଇଁ ହୁଡ଼ମି ମାନେ ହୁଡ଼ମି। ବୁଝ ରେ ବାବୁ। ଦାଲ୍ ହେଲେ ଶୁଇସି, ମାଂସ ହେଲେ ଖାଏସି, ଆର୍ ମୋର୍ ସାଙ୍ଗେ ଯେ ଲାଗ୍ସି, ତାହାକେ ମୁଇଁ ବିଲକୁଲ ନାଇଁ ଛାଡ଼ସି। ମାନି ଯା ରେ ବାବୁ। ମୁଇଁ ନା ମାନେ। ମାନି ଯା ବାବୁ। ମୁଇଁ ବିଲକୁଲ ନା ମାନେ, ହୁଡ଼ମି ମୁଇଁ। ନମସ୍କାର, ଆମର୍ କୌଶଲ ଚିତ୍ରସେନ ଚ୍ୟାନେଲ ତରଫରୁ ସବକୁ ହ୍ୟାପି ହୋଲି। କାଲି ହୋଲି ହେ, ସବକର୍ ସାଙ୍ଗେ ପ୍ୟାର ସେ ହୋଲି ଖେଲବେ, କାହାର ସାଙ୍ଗେ ଜବରଦସ୍ତି ନାଇଁ କରବେ, ଆଉ କରୋନାରୁ ବଞ୍ଚିକି ରହିବେ, କି ମଦ ପାନ ବି ନାଇଁ ପିଇବେ।